ଜୁହାର, ବରଗଡ଼ ଟିଭିକେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞା, ଆପଣମାନେ ସମସ୍ତେ ଜାନିଛନ୍ ଯେ କରୋନା ଲାଗି ଇହାଦେ ସାରା ପୃଥିବୀରେ ଗୁଟେ ଅଲଗା ପ୍ରକାର ମାହୋଲ ରହିଛେ। ଯଦି ଦେଖମା, ଆମର୍ ଦେଶ ଇହାଦେ କରୋନା ଲାଗି 7 ନମ୍ବର ଷ୍ଟେଜ୍‌ରେ ଅଛେ। ଆମର୍ ଦେଶଟା, ଆମର୍ ଭାରତ, ଆମର୍ 7 ନମ୍ବର ଇହାଦେ ଅଛେ। ଆଉ ଯଦି ଓଡ଼ିଶାରେ କହେମା, ଓଡ଼ିଶାର କଥା ଯଦି କହେମା, ଇହାଦେ ଓଡ଼ିଶାରେ 2388 ଜଣ କରୋନା ବେମାର୍ ଥି ଆକ୍ରାନ୍ତ ହେଇଛନ୍। ହେଲେ ଇହାଦେ ସବୁଠୁ ଗୁଟେ ବଢ଼େଟା ଖବର ହଉଛେ, ଯେନ୍ଟା କି ସମସ୍ତଙ୍କର ଲାଗି ଗୁଟେ ଖୁସିର କଥା ଏ। ଖୁସିର କଥା ଇଟା ଏ ଯେ ଆଜକା 91 ଜଣ କରୋନା ବେମାରୀ ଓଡ଼ିଶାର, ଆମର୍ ଓଡ଼ିଶାର 91 ଜଣ କରୋନା ବେମାରୀ ଭଲ୍ ହେଇକରି ଘରକେ ଫିରିଛନ୍। ସେଥିର୍ ଲାଗି ସେ ଭିତରୁ ବେଶୀ କରି ଆମର୍ ବରଗଡ଼ବାସୀଙ୍କ ଲାଗି ଯେନ୍ଟା ଖୁସି ଖବର ହେଲା ଯେ ବରଗଡ଼ର ଯେନ୍ କରୋନା ବେମାରୀ 11ଟା ଥିଲା, 11ଟା ପଜିଟିଭ୍ ଯେନ୍ ବରଗଡ଼ ଡିଷ୍ଟ୍ରିକ୍ଟରେ ବାହାରିଛେ, ସେ 11ଟା ପଜିଟିଭ୍ ଭିତରୁ ଦୁଇ ଜଣ କରୋନା ବେମାରୀ, ଆଜ୍ ଯେନ୍ 91 ଜଣ ବେମାରୀ ଭଲ୍ ହେଇକରି ଯେନ୍ ଘରକେ ଫିରିଛନ୍, ସେ 91 ଜଣଙ୍କର ଭିତରୁ ବରଗଡ଼ର ଦୁଇଟା କରୋନା ବେମାରୀ ଭଲ୍ ହେଇକରି ଆଇଛନ୍, ଯେନ୍ଟା କି ଆମର୍ ବରଗଡ଼ବାସୀଙ୍କର ଲାଗି ଆର୍ ଆମର୍ ଓଡ଼ିଶାର ଲାଗି ଗୁଟେ ଖୁସିର ଖବର ଏ। ତ ନିହାତି ଭାବେ କହେମା ଯେ ଆମର୍ ଓଡ଼ିଶା ଇହାଦେ ଗୁଟେ ପ୍ରକାର ଭଲ୍ ସ୍ଥିତିରେ ଅଛେ। ଇଥିର୍ ଲାଗି ଆମର୍ ମାନଙ୍କର ସବକର ସଚେତନ, ଆର୍ ଆମେ ମାନେ ଯେନ୍ ଲୋକକୁ ସଚେତନ କରୁଛୁ, ନିଜେ ସଚେତନ ହଉଛୁ, ସମସ୍ତେ ସୁରକ୍ଷିତ ରହୁଛୁ। ଇଥିର୍ ଲାଗି ହିଁ ଆଜି ଇ ଜାଗାରେ ଆମର୍ ଓଡ଼ିଶା ଇହାଦେ ଭଲ୍ ଷ୍ଟେଜ୍‌ରେ ଅଛେ। ତ ସମସ୍ତଙ୍କୁ ଅନୁରୋଧ ଏ, ନିଶ୍ଚିତ ଭାବେ ଯେନ୍ ସରକାରଙ୍କର ଯେନ୍ ନିୟମ ରହିଛେ, କରୋନା ଲକଡାଉନକେ ନେଇକରି ଯେନ୍ ଲକଡାଉନର 5.0ର ନିୟମ ରହିଛେ, ସେ ନିୟମକେ ସମସ୍ତେ ମାନୁନ୍, ସମସ୍ତେ ଘରେ ରହୁନ୍। ନିଶ୍ଚିତ ଭାବେ ଯେତେ ବି କରୋନା ପଜିଟିଭ୍ ଅଛନ୍, ଭଗବାନଙ୍କୁ ପ୍ରାର୍ଥନା କରୁନ୍, ସମସ୍ତେ ଘରେ ରହୁନ୍, ଆଉ ସବୁବେଲେ ପ୍ରାର୍ଥନା କରୁନ୍ ଯେ ଯେତେ ବି କରୋନା ବେମାରୀ ଅଛନ୍, ସମସ୍ତେ ଭଲ୍ ହେଇଯାଉନ୍ ଆର୍ ସମସ୍ତେ ଭଲ୍‌ସେ ଘରକେ ଫିରୁନ୍। ଖାଲି ଆମକୁ ସରକାରଙ୍କ ନିୟମ ମାନବାର ଅଛେ ଆର୍ ନିଜେ ସୁରକ୍ଷିତ, ନିଜେ ସଚେତନ ହେଇକରି ଦୁସରା ଲୋକମାନଙ୍କୁ ସଚେତନ କରବାର ଅଛେ। କରୋନା ଦିନେ ନା ଦିନେ ନିଶ୍ଚୟ ହାରବା। କରୋନାକେ ନାଇଁ ଡରୁନ୍, ଆରାମସେ ଘରେ ରହୁନ୍, ଜରୁରୀ କାମ ହେଲେ ଘରୁ ବାହାରୁନ୍। ଆଉ ଯଦି ବି ଘରୁ ବାହାରୁଛନ୍, ମାସ୍କ ୟୁଜ୍ କରୁନ୍, ସବୁବେଲେ ମାସ୍କ ବ୍ୟବହାର କରୁନ୍, ବାରମ୍ବାର ସାବୁନ ହାତ ଧୁନ୍ ଆଉ ସମସ୍ତେ ଘରେ ରହୁନ୍। ଜୁହାର। ନୂଆ ନୂଆ ଖବର ଆର୍ କାର୍ଯ୍ୟକ୍ରମ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ବରଗଡ଼ ଟିଭିକେ ସବସ୍କ୍ରାଇବ୍, ଲାଇକ୍।